Hello, hello guys, welcome to my new vlog. ଆଜି ମୁଇଁ ବାହାରି ପଡଲି ଇଟା ମୋର୍ ଭାଇ ଘରକେ। କାଁ ହେଲା ଯେ ବୋଲେ, କାଲି ମୋର୍ ଦିଦି ନିର୍ବନ୍ଧ ସରିଛେ, ତ ଆମେ ଯାଉଛୁଁ ଇଟା ଭାଇ ଘରକେ। ତ କାଲି ଘର ଦେଖା ସରିଛେ, ତ ଆମେ ଯାଉଛୁଁ ଏବେ ଆମର୍ ଭାଇ ଘରକେ। ସେନ୍କେ ଗଲେ ଭିଡିଓଟା ଦେଖା। ଆମେ ଇଟା ବସି ପଡଲୁ ଇଟା ବୋଲେରୋ ଗାଡ଼ି ଥି। ତ ଭିଡିଓ ଏଣ୍ଡ ତକ୍ ଦେଖ, ବହୁତ ମଜା ଆସବା। ଆର୍ ଏନ୍ତା ଫୁଲ୍ ଫୁଲ୍ ଏନ୍ତା ଫନ୍ ଭିଡିଓ ନାଇଁ ଆସବା ଲାଗି ପ୍ୟାର ଦଉନ୍ ଆର୍ ସପୋର୍ଟ କରୁନ୍। ତ ଚାଲ। ହେ ଗାଇସ୍, ଇଟା ମୋର୍ କାକାର ଝିଅର ଇଟା ନିର୍ବନ୍ଧ ହଉଛି। ଜୁଗିଥିସି ଜୁଗିଥିମି ତୁର୍ ଆଇଲା ବେଲେ, ଆଇଲା ବେଲେ, ଆଇଲା ବେଲେ। ତ ହେ ଗାଇସ୍, ଆମେ ପହଞ୍ଚି ପଡଲୁ ଇଟା ଗନ୍ଧି ସହର। ତ ଆମେ ଇଟା ଗନ୍ଧି ସହରରେ ଅଛୁ। ତ ଆମେ ଚାଲ ଆଗକେ ଦେଖ, ବହୁତ ମଜା ଲାଗବା। ଆମେ ଇଟା ପହଞ୍ଚି ପଡଲୁ ଗନ୍ଧି ସହର। ତ ଭିଡିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ଦେଖ, ଇଟା ଆମେ ପିଲାମାନେ ଇଟା ସବୁ ଗାଡ଼ି ଉତରି, ଇଟା ଆମେ ରାସ୍ତାରେ ଅଛୁ। ଆର୍ ଗାଇସ୍, ଏବେ ଦେଖ, ଗୁଟେ ଘର୍ ଯେନ୍ ଦେଖା ହଉଛି, ଇଟା ଜଙ୍ଗଲ ପରିବେଶ ଇଟା ବିଭାଗ ଲେଖା ହେଇଛେ। ଆର୍ ବ୍ୟାକ୍ କ୍ୟାମେରା କରି ଦେଖେଇ ଦଉଛେ, ଦେଖ। ଗାଇସ୍, ଇଟା ଆମେ ମେନ୍ ରୋଡ୍ ଥି ଅଛୁଁ, ଆର୍ ଇଟା ମିଶ୍ର ପିଲା ଇଟା ଦେଖି ପାରୁଥିବେ। ଏତେ ଖରା ହଉଥିଲା, ଆମର୍ ଦାଦା ଥଣ୍ଡାଟେ ପିଇ ପକାସୁଁ ବୋଇଲେ। ଇଟା ଆମର୍ ଦାଦା ମାନେ ଇଟା ଦେଖି ପାରୁଥିବେ। ଏତେ ଖରା ଗଲା ହଉଥିଲା, ଥଣ୍ଡା ଗଲା ପିଇବା ଲାଗି ମନ୍ ନା ଲାଗେ, କାଁ କୁହ ତମେ। ତ ଚାଲ, ଆମେ ଯାଉଛୁ ଇଟା। ଗାଲେ, ଫୁଲକା ଗାଲେ, ଫସିଗଲି, ଫସିଗଲି ରେ ତୋର ପ୍ରେମର ଜାଲେ। ଫସିଗଲି ମୁଇଁ ତୋର ପ୍ରେମର ଜାଲେ। ଫସିଗଲି, ଫସିଗଲି ରେ ତୋର ପ୍ରେମର ଜାଲେ। ଫସିଗଲି ମୁଇଁ ତୋର ପ୍ରେମର ଜାଲେ। ଆଶିକା ବାରା ମତେ ବନେଇ ଦେଇଛୁ, ଦିଲ ମୋର ଘାୟଲ କରି ଦିୱାନା କରିଛୁ। ଆଶିକା। ହ୍ୟାଲୋ ଗାଇସ୍, ଆମେ ଇଟା ପହଞ୍ଚି ଗନୁ ଇଟା ଗନ୍ଧି ସହରକେ। ଇଟା ମୋର୍ ମାମୁଁ ଘରେ ଆଗରେ ଯାଉଛନ୍, ଦେଖ। ମତେ କହିଦେ ତେ ଭଲ ପାଉଛୁ, ଚେହରା ଦେଇ ଚାଲି ହେସୁ। ଗାଏ ମତେ କହିଦେ ତେ ଭଲ ପାଉଛୁ, ଚେହରା ଦେଇ ଚାଲି ହେସୁ। ଭାଲି ହେବୁ ମତେ ତୋର ପିଛା ଛାଡ଼ି ଦେଲେ, ଛାଡ଼ି ଦେଲେ, ଛାଡ଼ି ଦେଲେ। ଫସିଗଲି, ଫସିଗଲି ରେ ତୋର ପ୍ରେମର ଜାଲେ। ଫସିଗଲି ମୁଇଁ ତୋର ପ୍ରେମର ଜାଲେ। ଫସିଗଲି, ଫସିଗଲି ରେ ତୋର ପ୍ରେମର ଜାଲେ। ଫସିଗଲି ମୁଇଁ ତୋର ପ୍ରେମର ଜାଲେ। ତ ହେ ଗାଇସ୍, ଆମେ ପହଞ୍ଚି ସାରିଲା ପରେ ଏଇଟା ପୂଜା କରୁଛନ୍। ଦେଖ, ଆମର୍ ଗାଡ଼ି ଥି ଏଇଟା ପୂଜା କରୁଛନ୍। ସୁରୁ ସୁରୁ ଧାନ ପହ୍ଲା ମୋର୍ ବଲା, ତାକେ ନାଇଁ କର ଗୁଲଗୁଲା, ମୋର୍ ବଲା ଝରି ଗଲାନ। ଇମା ଝିରି ଝିରି କରେ ପାନି, ମୋର୍ ନନି ଖୁସାତି ଖୁଚେ ଖେପିନି, ମୋର୍ ବଲା ଭିଜି ଗଲାନ। ତତେ ନୁରି ନୁରି ମୁଇଁ, ତତେ ନୁରି ନୁରି ମୁଇଁ କେତେ ଦୂର ଆସୁଥିଲି। ମହୁଲ ଝାରେ ରେ ବରସିଲା। ତ ହେ ଗାଇସ୍, ତାପରେ କିଛି ସମୟ ପରେ ଏଇଟା ଦେଖ, ଚନ୍ଦନ ମଖାଉଛନ୍। ବରସିଲା ପାନି। ମନ ମାରି ବସି କାନ୍ଦୁଛେ ନନି, ମନ ମାରି ବସି କାନ୍ଦୁଛେ ନନି, ତୋର କଥା ଯେତେ କରି ଭାଲେନି, ତୋର କଥା ଯେତେ କରି ଭାଲେନି, ବାଇ ଗଲା ଯାଏଁ ଝୁଲେ ରବେନି। ମହୁଲ ଝାରେ ରେ ବରସିଲା ପାନି, ମହୁଲ ଝାରେ ରେ ବରସିଲା ପାନି, ମହୁଲ ଝାରେ ରେ ବରସିଲା ପାନି ରେ, ପାନି ରେ, ପାନି ରେ, ପାନି ରେ, ପାନି ରେ ପାନି। ମହୁଲ ଝାରେ ରେ ବରସିଲା ପାନି, ମହୁଲ ଝାରେ ରେ ବରସିଲା ପାନି। ବରଷେ ଝରି ବରଷାରେ ଝରି ବରଷା। କାଁ କରେ ଦିହି ମୋର୍ ପାଉଛେ ଦଶାରେ ପାଉଛେ ଦଶା। ସରା ବରଷତେ ଝରି ବରଷାରେ ଝରି ବରଷା। କାଁ କରେ ଦିହି ମୋର୍ ପାଉଛେ ଦଶାରେ ପାଉଛେ ଦଶା। ମାରୁଛେ ବିଜିଲି କେତେ ଚାହାନି, କାହିଁ ରହେଲୁ ତୁଇ ଗୁମାନୀ। ମାରୁଛେ ବିଜିଲି କେତେ ଚାହାନି, କାହିଁ ରହେଲୁ ତୁଇ ଗୁମାନୀ। ଗୁନିଜର ମତେ ଅନ୍ଧାର ଲାଗୁଛେ, ଚାଲିଗଲା ବାଟେ ନାଇଁ ଦିଶୁଛେ। ତ ହେ ଗାଇସ୍, ତ କିଛି ସମୟ ପରେ ଏଟା ଦେଖ ଟିଫିନ ଦେଇଦେଲେ। ତାରପରେ ଗାଇସ୍, ଆମେ ଟିଫିନ ଖାଇ ସାରିଲା ପରେ ଏଟା ଦେଖ ଆମର ଭାଇ ଘରେ। ମହୁଲ ଝାରେ ରେ ବରସିଲା ପାନି, ମହୁଲ ଝାରେ ରେ ବରସିଲା ପାନି, ମହୁଲ ଝାରେ ରେ ବରସିଲା ପାନି ରେ ପାନି ରେ ପାନି ରେ ପାନି ରେ ପାନି ରେ ପାନି, ମହୁଲ ଝାରେ ରେ ବରସିଲା ପାନି, ମହୁଲ ଝାରେ ରେ ବରସିଲା ପାନି। ହୁରୁ ହୁରୁ ମାରେ ଧୁକା ମୋର୍ ଧନ, ମୁହୁଁ କରିଅଛ ସୁଖା ମୋର୍ ବଲା ହସି ଦିଅନ। ତାରପରେ ଗାଇସ୍, ମୋର୍ ମାମୁଁ ଘରେ ଏଟା ଦେଖ, ଏଟା ମୁଦିଟେ ପିନ୍ଧଉଛନ୍। ଆମର୍ ଦାଦା ହଟେ ଏଛେନ୍ ପୁନି ଉଆସଟେ ପିନ୍ଧାବେ। ବିହା ଦେଇ କରି ନାଇଁ ଆଏଲୁ ଧନ ନାଇଁ ଆଏଲୁ। ପିରିତି କରି ମତେ କପଟ କଲୁ ରେ କପଟ କଲୁ। ବିହା ଦେଇ କରି ନାଇଁ ଆଏଲୁ ଧନ ନାଇଁ ଆଏଲୁ। ପିରିତି କରି ମତେ କପଟ କଲୁ ରେ କପଟ କଲୁ। ଏନ୍ତା ବେଲେ ତୁଇ ନାଇଁ ନ ପାସେ, ମନ୍ ବାଇ ହେଲା ପିରିତିର୍ ଆସେ। ଏନ୍ତା ବେଲେ ତୁଇ ନାଇଁ ନ ପାସେ, ମନ୍ ବାଇ ହେଲା ପିରିତିର୍ ଆସେ। ପୁନି ଜନ୍ ମତେ ଅନ୍ଧାର ଲାଗୁଛେ, ଚାଲିଗଲା ବାଟେ ନାଇଁ ଦିଶୁଛେ। ପୁନି ଜନ୍ ମତେ ଅନ୍ଧାର ଲାଗୁଛେ, ଚାଲିଗଲା ବାଟେ ନାଇଁ ଦିଶୁଛେ। ଜାନି ଜାନି, ଏ ଜାନି ଜାନି ଅଜନା ତୁଇ ହେସୁ ସଜନୀ। ମହୁଲ ଝାରେ ରେ ବରସିଲା ପାନି, ମହୁଲ ଝାରେ ରେ ବରସିଲା ପାନି, ମହୁଲ ଝାରେ ରେ ବରସିଲା ପାନି ରେ ପାନି ରେ ପାନି ରେ ପାନି ରେ ପାନି ରେ ପାନି, ମହୁଲ ଝାରେ ରେ ବରସିଲା ପାନି, ମହୁଲ ଝାରେ ରେ ବରସିଲା ପାନି। କିଛି ସମୟ ପରେ ଦେଖ, ଏଟା ପରଟା ଦି ଦି ପଟ ଲେଖାନ୍ ଦେଇ ଦେଇଛନ୍। ତାରପରେ ଏଟା ମାଂସ ଦେଇଦେଲେ, ଦେଖ ଏଟା ଚିକେନ। ତାପରେ ଖାଇ ସାରିଲା ପରେ ଆମେ ଏଟା ଦେଖ ଭାତ ଦେଇଦେଲେ, ଭାତ ଦେଇ ସାରିଲା ପରେ ଏଖାନ୍ ଦଉଛନ୍ ଦେଖ। ଆର୍ ସାଲାଡ ଦେଇଦେଲେ, ସାଲାଡ ଦେଇ ସାରିଲା ପରେ ତାର ଏଟା ମାଂସ ଦଉଛନ୍ ଦେଖ। ତ ମଟନ ହେଇଛେ ଏଇଟା। ତାରପରେ ମଟନ ଦେଇ ସାରିଲା ପରେ ହେ ଗାଇସ୍, ଏଇଟା ଦେଖ ଖଟା ଦେଇ ଦେଉଛନ୍। ଖଟା ଦେଇ ସାରିଲା ପରେ ଦଉଛନ୍ ଦେଖ ପାଇସ୍। ପାଇସ୍ ଦେଇ ସାରିଲା ପରେ ତାରପରେ ଏଇଟା ଦଉଛନ୍ ଡାଲି ଦଉଛନ୍। ତାରପରେ ହେଇଗଲା ଆମର ସବୁ ରେଡି। ରେଡି ହେଇସାରିଲା ପରେ ଆମେ ଦେଖ କେନା ଖାନା ଆରମ୍ଭ କରୁଛୁଁ। ତାରପରେ ହେ ଗାଇସ୍, ଆମେ ଖାଇବା ଖୁଆ ସାରିଲା ପରେ ଏଇଟା ଦେଖ ବୁଲମା ଅଛନ୍, ଚାଲ। ତ ଚାଲ ଗାଇସ୍, ଏଛେନ୍ ମୁଇଁ ସବୁଆଡ଼େ ଦେଖାଉଛେଁ, ଦେଖ। ଗାଇସ୍, ଆମେ ଚାଲନୁ ଆମର୍ ଘରକେ। ତାରପରେ ହେ ଗାଇସ୍, ଆମେ ଫୁଲ୍ ମସ୍ତି କରୁଛୁଁ ଦେଖ। ତାରପରେ ହ୍ୟାଲୋ ଗାଇସ୍, ଆମେ ଏଟା ଖାଇ ଖୁଆ କରି ଏଟା ଯାଉଛୁଁ ଏବେ। ଆର୍ ଆଜକେ ଭିଡ଼ିଓ ଏଣ୍ଡ କରୁଛେଁ। ଆର୍ ଭିଡ଼ିଓ ଏନ୍ତା ଫେର୍ ନ୍ୟୁ ବ୍ଲଗ୍ ଫେନ୍ ଦେଖବାର୍ ଲାଗି ତ ସପୋର୍ଟ କରୁନ୍ ଆର୍ ପ୍ୟାର୍ କରୁନ୍। ତ ରହୁଛେଁ, ଚାଲ, ଟାଟା।